ତ ହେଲୋ ସାଙ୍ଗମାନେ, ଆଜ୍ ଇଟା ଗୁଟେ ଆମେ ହେୟାର ଷ୍ଟାଇଲ୍ କରୁଛୁଁ, କାଏଁଯେ କି ଆଜ୍ ତାଙ୍କର୍ ମ୍ୟାରେଜ୍ ଥିଲା। ତ ଇଟା ଗୁଟେ ବ୍ରାଇଡଲ୍ ହେୟାର ଷ୍ଟାଇଲ୍ ଲାଗି ଏମାନେ ଆସିଥିଲେ। ଆଉ ଦେଖୁନ୍ ଆଗକେ, ଭିଡିଓକେ କେହି ସ୍କିପ୍ ନି କରବେ କି ସ୍କ୍ରୋଲ୍ ନି କରବେ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ କେନ୍ତା ଲାଗ୍ବା ହେୟାର ଷ୍ଟାଇଲ୍, ମତେ ଆପଣଙ୍କର ଓପିନିଅନ୍ ବି ଦେବେ। ଯେହେତୁ ଆପଣଙ୍କର ଓପିନିଅନ୍ ମତେ ବେଶୀ ଜରୁରୀ ଆଏ। ଆପଣକେ ଯଦି ଠିକ୍ ଲାଗ୍ବା କି କାଣା ପ୍ରୋବ୍ଲେମ୍ ଥିବା ବୋଲେ ଯଦି ବତାବେ ବୋଲେ ମୁଇଁ ସେଟାକେ ଆଉ ଟିକେ ଭଲସେ କରିପାରବି। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, କିଛି ଭୁଲ ଭାଲ ହେଲେ ବି ମାଫ କରବେ ଆଉ ମତେ ବତାବେ, ସଜେସନ୍ ଦେବେ। ତ ଦେଖ, ଏଇଟା ଆମର ହେୟାର ଷ୍ଟାଇଲ୍ ହେଇଗଲା। କେନ୍ତା ଲାଗଲା ତମକେ ମନକେ କହ। କଷ୍ଟମରକେ ତ ବହୁତ ଭଲ୍ ଲାଗଲା ହେୟାର ଷ୍ଟାଇଲ୍। ବାକି ତମକେ ମନକେ କେନ୍ତା ଲାଗଲା, ମୁଇଁ ତ ସେଟା କହି ନି ପାରେ, ସେଟା କମେଣ୍ଟ ମାଧ୍ୟମରେ ଜଣାବ, ଭଲ୍ ଲାଗଲା କି ନି ଲାଗଲା ଯେ। ଆଉ ଯଦି ଭଲ୍ ଲାଗିଥିବା ବୋଲେ ଗୁଟେ ଲାଇକ୍, ଗୁଟେ କମେଣ୍ଟ, ଆଉ ଯଦି ଚ୍ୟାନେଲକେ ଫଲୋ ନି କରି ବୋଲେ ଫଲୋ କରିଦେବ। Thank you.